ଚାଲୁନ୍ ଆଏଜ୍ ବନାମା ମାଛ ଝୋଲ୍ ବା ମାଛ ତରକାରୀ ବା ମାଛ ଗ୍ରେଭି। ଦେଖୁନ୍ ତାର୍ ଗ୍ରେଭି ଆଉ ମାଛ ଦେଖୁନ୍ କେତେ ବଡ଼୍ ପିସ୍ ଯେ। ତ ତାକେ କେନ୍ତା କରି ମୁଇଁ ବନେଇଛେଁ ଯେ, ଚାଲୁନ୍ ଇ ଭିଡିଓରେ ମୁଇଁ ଆପଣମାନଙ୍କୁ ବତଉଛେଁ ଆଉ ସେୟାର କରୁଛେଁ ରେସିପିଟା। ସେଥିର୍ଲାଗି ପହେଲା ମାଛକେ ମୁଇଁ ଧୁଇ ଧୁଆ କରି ତାହାକେ ଭଲସେ ମ୍ୟାରିନେଟ୍ କରି ନେଇଛେଁ। ମ୍ୟାରିନେଟ୍ କଲା ବେଲେ ଏଥିରେ ଦେଇଛେଁ ହଲ୍ଦି ପାଉଡର, କାଶ୍ମୀରୀ ଲାଲ୍ ପାଉଡର, ନୁନ୍ ଆଉ ସୁର୍ଷୋ ତେଲ୍। ସବୁକେ ଦେଇକରି ଭଲ୍ କରି ସାନି ନେଇଛେଁ ଆଉ କିଛି ଟାଇମ୍ ଲାଗି ଟିକେ ଛାଡ଼ି ନେମି। ତାର୍ପରେ ଆମେ ନେଇଯିମା ଗୁଟେ କଢ଼େଇ ଆଉ କଢ଼େଇରେ ମୁଇଁ ନଉଛେଁ ଟିକେ ତେଲ୍, ବେଶୀ ନାଇଁ ନେବା, ଟିକେ କମ୍ ତେଲ୍ ନଉଛେଁ ଆଉ ସେଇ ତେଲ୍ରେ ମାଛକେ ଭାଜି ନେମି। ବେଶୀ ତେଲ୍ ନାଇଁ ନେବାର୍, ବେଶୀ ତେଲ୍ ନେଲେ ତାର୍ ତେଲ୍କେ ଫେର୍ କାଣା କର୍ମା, ହେଥିର୍ ଲାଗି ମୁଇଁ ଯେନ୍ ହିସାବେ ତେଲ୍ ନଉଛେଁ, ସେ ତେଲ୍ରେ ଫେର୍ ସବଜି ବି ବନିଯିବା। ତ ମୁଇଁ ହେ ହିସାବେ ତେଲ୍ଟା ନେଇଛେଁ। ତ ଦେଖୁନ୍, ଏଥି ମାଛକେ ପୁରା ଭାଜି ନେମା। ଯେହେତୁ କମ୍ ତେଲ୍ ନେଇଛେଁ, ମୁଇଁ ଗୁଟେ ଗୁଟେ ପିସ୍ କରି ଭାଜୁଛେଁ। ଦେଖୁନ୍, ଗୁଟେ ପିସ୍ ହେଇଗଲା, ଫେର୍ ଗୁଟେ ପିସ୍ ଭାଜି ନଉଛେଁ। ଆଉ ସବୁକେ ଏନ୍ତା ଗୁଟେ ଗୁଟେ କରି ଦେଖୁନ୍, ମୁଇଁ ଭାଜି ନେଇଛେଁ ପୁରା ବଢ଼ିଆ ସେ। କେତେ ବଢ଼ିଆ ସେ ଫ୍ରାଏ ହେଇଛେ, ତାର୍ ଦୁଇ ସାଇଡ୍ଟା ଭଲ୍ କରି ହେଇଯାଇଛେ। ତ ଏଥିର୍ଲାଗି ଗୁଟେ ଆମେ ମସଲା ରେଡି କର୍ମା ଇହାଦେ, ଯେନ୍ଥିରେ ନେମି ମୁଇଁ ଟିକେ ସୁର୍ଷୋ, ସୁର୍ଷୋ ନେଇଗଲି 2 ଚାମଚ। ତାର୍ପରେ ଏଥିରେ ନେମା ଆମେ ଜିରା। ଦେଖୁନ୍, ସୁର୍ଷୋ ନେଲି 2 ଚାମଚ, ତାର୍ପରେ ଟିକେ ଜିରା ନେମା। ଜିରା ବି ନେଇଗଲି। ତାର୍ପରେ ଏଥିରେ ଦେମା ଆମେ ଲେସୁନ୍ ଆଉ ଶୁଖା ମିର୍ଚା। ଏସବୁକେ ଆମେ ଭଲ୍ କରି ଗ୍ରାଇଣ୍ଡିଙ୍ଗ କରିନେମା ଆଉ ତାର୍ ପେଷ୍ଟ ତିଆରି କରିନେମା। ପେଷ୍ଟ ହେଇଗଲା ରେଡି। ତ ସେଇ କଢ଼େଇରେ ସେଇ ତେଲ୍ରେ ନେଇଗଲି ମୁଇଁ କିଛି ଗୁଟା ମସଲା, ତେଜ୍ ପତର୍, ଗୁଟେ ଛୋଟ୍ ଇଲାଇଚି, ଦୁଇଟା ଗୋଲମରିଚ୍, ଲବଙ୍ଗ ଦୁଇଟା, ଆଉ ଷ୍ଟାର୍ ଅଛେ, ଆଉ ଅଛେ ଡାଲଚିନି। ସବୁକେ ପହେଲା ଗରମ୍ ତେଲ୍ରେ ଦେଇକରି ଟିକେ ଭାଜି ନେମା। ସେଟା ଭାଜି ହେଇସାରଲେ ଏଥିରେ ଦେମା ଆମେ ପିଆଜ୍। ପିଆଜ୍କେ ବି କଲର୍ ଚେଞ୍ଜ ହେବାର୍ ଯାକ ଭାଜି ନେମା। ତାର୍ କଲର୍ ଚେଞ୍ଜ ହେଇସାରଲେ ଆମେ ଏଥିରେ ଦେମା ପାଉଡର ମସଲା। ପାଉଡର ମସଲାରେ ମୁଇଁ ଦଉଛେଁ ହଲ୍ଦି ପାଉଡର। ହଲ୍ଦି ପାଉଡର ଦେଇ ସାରଲି। ହଲ୍ଦି ପାଉଡର ପରେ ଆମେ ଦେମା କାଶ୍ମୀରୀ ଲାଲ୍। ଟିକେ କଲର୍ ଆଏବା, ତରକାରୀର କଲର୍ ବଢ଼ିଆ ଆଏବା, ସେଥିର୍ଲାଗି ମୁଇଁ ଏଇଟା ନଉଛେଁ। ଏସବୁକେ ବି ଭଲ୍ କରି ଭାଜି ନେମା ତେଲ୍ରେ। ତାର୍ପରେ ଆମେ ଏଥିରେ ଦେମା ବଟା ମସଲା, ଯେନ୍ ବାଟିଥିଲା ସୁର୍ଷୋ, ଲେସୁନ୍, ଜିରା ଆଉ ମିର୍ଚାର ସେଇ ପେଷ୍ଟ। ସେଇ ପେଷ୍ଟକେ ଦେଇକରି ତାକେ ବି ଭଲ୍ କରି ଭାଜି ନେମା। ଏଟା ଭାଜି ହେଇ ସାରଲେ ଏଥିରେ ଆମେ ଇହାଦେ ଟମାଟର ଆଡ୍ କର୍ମା। ଟମାଟର ନେଇଯାଇଛେଁ ମୁଇଁ ଇନୁ କାଟିକରି ଛୋଟ୍ ଛୋଟ୍ଟା ଦୁଇଟା, ବେଶୀ ବଡ଼୍ ନାଇଁ ନେଇ, ମିଡିୟମ୍ ସାଇଜ୍ର ନେଇଛେଁ ଦୁଇଟା ଟମାଟର। ଟମାଟର ନେଇଗଲି, ତାର୍ ଉପରେ ଆମେ ଦେଇନେମା ଇହାଦେ ନୁନ୍। ନୁନ୍ ଆପଣଙ୍କର ହିସାବେ ନେବେ, ମୁଇଁ ଇନୁ ନେଇଯାଇଛେଁ ମୋର୍ ହିସାବେ ନୁନ୍। ଟମାଟର ଉପରେ ହିଁ ନୁନ୍ ପକାବେ, ଟମାଟର ଭଲସେ ସିଝି ପାରସି। ତ ନୁନ୍ ଦେଇକରି ବି ଟମାଟରକେ ଭଲ୍ କରି ସିଝବାର୍ ଯାକ୍ ଭାଜି ନେମା। ଦେଖୁନ୍, ଟମାଟର ପୁରା ସିଝିଗଲାନ। କିଛି ଟାଇମ୍ ପରେ, 2-4 ମିନିଟ୍ ହେଲା ପରେ ଟମାଟର ବି ଭଲ୍ କରି ସିଝି ହେଇଗଲାନ। ତାହେଲେ ଆମେ ଏଥିରେ ଦେମା ପେନ୍। ମାଛ ଝୋଲ୍ ଲାଗି ପେନ୍ ଦେମା। ପେନ୍ ଟିକେ ମୁଇଁ ଅଧିକା ନଉଛେଁ, କେଁ ହେଲା ଯେ ବେଲେ ମାଛ ଫୁଟବା, କିଛି ଟାଇମ୍ ଫୁଟଲା ପରେ ତାର୍ ଟେଷ୍ଟ ଆଏବା, ସେଥିର୍ଲାଗି ପେନ୍ ଟିକେ ଅଧିକା ନେଇଛେଁ। ଆଉ ଗ୍ରେଭି ଆପଣ ଯେନ୍ତା ଚାହେଁବେ ସେ ହିସାବେ ରଖିପାରବେ। ପତଲା ଯାହାକେ ଦରକାର ପତଲା ରଖବେ, ମୋଟା ଯାହାକେ ଦରକାର ମୋଟା ରଖବେ। ପେନ୍ ଟିକେ ଅଧିକା ନେବେ। ତାରପରେ ଏନୁ ପକେଇନେମା ସେ ମାଛକେ, ଭାଜିକି ଥିବା ମାଛକେ ପକେଇକରି ଆମେ ଏଟାକେ କିଛି ଟାଇମ୍ ଲାଗି ଫୁଟବାର୍ ଲାଗି ଛାଡ଼ିନେମା। ଦେଖୁନ୍, ଇନୁ ମୁଇଁ ଗୁଟେ ଗୁଟେ କରି ସବୁ ମାଛକେ ପକେଇ ନଉଛେଁ। ଆଉ ମାଛ ବି ଫୁଟିଗଲାନ ତରକାରୀ। ଦେଖୁନ୍, କେନ୍ ହିସାବେ ଫୁଟୁଛେ ଯେ। ତାରପରେ ଏଥିରେ ଦେଇନେମା ଧନିଆ ପତର୍। ତାରପରେ ରେଡି ହେଇଯିବା ଆମର୍ ମାଛ ତରକାରୀ, ମାଛ ଝୋଲ୍। ଗ୍ରେଭି ଦେଖୁନ୍, ମୋଟା ହେଇ ଆସଲାନ। ମତେ ଆଉ ଟିକେ ମୋଟା ରଖବାର୍ ଅଛେ, ତ ମୁଇଁ ଆଉ ଟିକେ ଫୁଟାମି ତାକେ, ବେଶୀ ପତଲା ନାଇଁ ରଖେଁ। ଦେଖୁନ୍, ଫୁଟିଗଲାନ ପୁରା। ତରକାରୀ ହେଇଗଲା ଆମର୍ ରେଡି। ଆଉ ମୋର୍ ରେସିପିଟା କେନ୍ତା ଲାଗଲା ଯେ ନିଶ୍ଚୟ କହେବେ। ଆଉ ଭିଡିଓକେ ଲାଇକ୍, ସେୟାର କରବେ। ଚ୍ୟାନେଲରେ ନୂଆ ଅଛନ୍ ବେଲେ ଚ୍ୟାନେଲକେ ସବସ୍କ୍ରାଇବ କରବେ। ଧନ୍ୟବାଦ। ଜୟ ମା ସମଲେଇ।